ସୁଭଦ୍ରା ଯୋଜନା ତ ଗଲା, ଯେନ୍ ମାନେ ପଏସା ପାଇଲେ ଖୁସି ହେଲେ, ଆଉ ଯେନ୍ ମାନେ ପଏସା ନାଇଁ ପାଇଲେ ଆଜ୍ଞା, ସେମାନେ ମୁହୁଁ କି ଫେସ୍କା କଲେ। କଥାନେ ଅଛେ, କାହାର ଭାଗେ ସୁଖା ମୁରି ତ କାହାର ଭାଗେ ଖିରି ପୁରୀ। ପାଇଲା ଲୋକ୍ ପାଇଲା, ନାଇଁ ପାଇଲା ଲୋକ୍ ନାଇଁ। ସୁଭଦ୍ରା ଯୋଜନା ଥି ଆଜ୍ଞା ଜଣେ ଜଣେ କମ୍ପଲସରି 1000ରୁ 1200 ଖର୍ଚ୍ଚା କଲେ। ଆଉ ସେ ଭିତରୁ ସରକାର ଡେଟ୍ ବାହାର କଲେ 17 ତାରିଖ ଆମେ ପଏସା ଦେମୁ ବୋଲିକରି। ସରକାର କିନ୍ତୁ ଗୁଟେ ଜିନିଷ ଭୁଲ କଲେ ଆଜ୍ଞା, 17 ତାରିଖ ଯଦି ପଏସା ନାଇଁ ଦେଇକରି 8 ତାରିଖ ଯଦି ସମକୁ ପଏସା ଦେଇଥିତେ ତ କେନ୍ତା ବଢ଼ିଆ ହେଇଥିତା ଆଜ୍ଞା। ସେ ଭିତରୁ ଆପଣଙ୍କର ଲାଗି ଆନିଛେ ଖୁସି ଖବର ଆଉ ଦୁଃଖର ଖବର ବି। ଯେନ୍ଟା କି ଆଜ୍ଞା, ଯଦି ଆପଣମାନଙ୍କର ପାସେ ଯଦି ରେସନ କାର୍ଡ ଗୁଟେ ଅଛେ ତ ଆପଣମାନେ 9 କେଜି ଲେଖା ମଡ଼ିଆ ପାଇପାରବେ। କେନ୍ତି ଖୁସି ଖବର ଆଉ କେନ୍ତି ଦୁଃଖର ଖବର ଯେ ଆଜି ମୁଇଁ ଭିଡିଓ ମାଧ୍ୟମରେ ଆପଣମାନଙ୍କୁ କହିଦେଉଛେଁ, ସେଥିଲାଗି ଆପଣମାନେ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦଉନ୍। ତ କହିସନ୍ ଆଜ୍ଞା, ଯାହାର ମଡ଼ିଆ ତାର ଅଢ଼ିଆ ବୋଲିକରି। ଇ ଅଷାଢ଼ ମାସେ, ଭୁଦୋ ମାସେ ଯଦି ସରକାର ମଡ଼ିଆ ଦେବେ, ଇଟା ପରିବାର ଲୋକମାନେ ସବୁ ସର୍ଦ୍ଦି ଖାସି ଥି ମରବେ ଆଜ୍ଞା। ଯାହାର ତ ଜୀବନ କାନ୍ଦଲା, ଇ ସୁଭଦ୍ରା ଯୋଜନା ପଏସା ପତର ନାଇଁ ପାଇକରି ଅଧା ଲୋକ୍ ପାଇଲେ, ଅଧା ଲୋକ୍ ନାଇଁ। ଆଉ କେବକେ ମିଲବା, କାଣା ହେବା ଯେ ସେଟା ଭଗବାନକେ ଜଣା ଆଏ। କିନ୍ତୁ ଏବେ ଦେଖୁନ୍, ସରକାର ପଠେଇ ଦେଇଛନ୍ ଆପଣମାନଙ୍କୁ କୁଇଣ୍ଟାଲ କୁଇଣ୍ଟାଲ ପ୍ରତି ପଞ୍ଚାୟତରେ ମଡ଼ିଆ ଆଜ୍ଞା। ଆଉ ଆଜ୍ଞା, ସରକାର କହୁଛନ୍, ଇ ମଡ଼ିଆ ପିଅ ଆଉ ଗୁଲି ଗୁଲି କରି ରହ, ଆଉ ଆପଣମାନଙ୍କର ଦେହ ସୁସ୍ଥ ରହିବା ବୋଲି କହୁଛନ୍ ଆଜ୍ଞା। କିନ୍ତୁ ଆଜ୍ଞା, ଆପଣମାନେ ଥରେ ଚିନ୍ତା କରିଛନ୍ କେ, ଆଜିର ଇ ଦଶରା ମାସେ ଯଦି ଆମେ ମଡ଼ିଆ ପିଇମା ତ ଆପଣମାନଙ୍କର ଅବସ୍ଥା କେନ୍ତା ରହେବା? ନିହାତି କମେଣ୍ଟ ମାଧ୍ୟମରେ ଟିକେ ଜଣାବେ ଆଜ୍ଞା। କେତେ କେଜି ଲେଖା ଦଉଛନ୍? ଗୁଟେ ରେସନ କାର୍ଡରେ ଆପଣମାନଙ୍କୁ 9 କେଜି ଲେଖା ମାଣ୍ଡିଆ ଦେଉଛନ୍ ଆଜ୍ଞା। କିନ୍ତୁ ଇ ଦଶରା ମସିଆ ଦିନେ ଇଟା ସର୍ଦ୍ଦି ଖାସି ଧରେଇ କରି ମନୁଷକୁ ମାରବାର ଆଏ। ସରକାର ଦେଉଛନ୍, ଆମେ ନାଇଁ ଛାଡ଼ବାର କଥା, କିନ୍ତୁ ଯେନ୍ ଟାଇମରେ ପହୁଞ୍ଚାବାର କଥା ସେ ଟାଇମରେ ନାଇଁ ପହୁଞ୍ଚାଲେ କାଁ କାମଟା ଦେବା? କିନ୍ତୁ ସରକାର ପହୁଞ୍ଚେଇ ଦେଇଛନ୍, ଆପଣଙ୍କର ଗୁଟେ ରେସନ କାର୍ଡ ଥିଲେ ଆପଣମାନେ ପାଇପାରବେ 9 କେଜି ମାଣ୍ଡିଆ। ଯଦି ବି 9 କେଜିରୁ କମ୍ ମାଣ୍ଡିଆ ହେଉଛି ତ ଆପଣମାନେ କାଣା କରବେ? ଟୋଲ ଫ୍ରି ନମ୍ବରରେ ଆପଣ କଥା ହେଇପାରବେ କଷ୍ଟମର କେୟାର ସାଙ୍ଗେ। ଆପଣଙ୍କର ଲାଗି ସ୍କ୍ରିନରେ ନମ୍ବର ବି ଶୋ କରିଦେଉଛେ, ଆପଣମାନଙ୍କୁ ଦେଖବାର ଲାଗି ସୁବିଧା ହେବା ଆଜ୍ଞା। ନମ୍ବର ହେଲା 1967। ମନେ ରଖୁନ୍, ନମ୍ବର ହେଲା 1967। ଇ ନମ୍ବରରେ ଆପଣମାନେ କଲ୍ କରିପାରବେ। ଯଦି ଆପଣମାନଙ୍କର ଗୁଟେ ରାସନ କାର୍ଡ ଅଛି ଆଉ 9 କେଜିରୁ ମାଣ୍ଡିଆ ଯଦି କମ୍ ହେଉଛେ କି କମ୍ ପାଉଛନ୍, ତେବେ ଆଜ୍ଞା ଆପଣମାନେ 1967ରେ କଲ୍ କରି ଡିଲର ନାଁରେ କମ୍ପ୍ଲେନ କରିପାରବେ। ଆଉ ଆଜ୍ଞା, କେବଳ ଗୁଟେ ରାସନ କାର୍ଡରେ 9 କେଜି ମାଣ୍ଡିଆ ମିଲବା, ଯେନ୍ଟା କି ସରକାରୀନୁ ଲାଇଭ ପଠେଇଛନ୍। ଆରାମ ସେ ଗୁଲି ଗୁଲି କରି ବାଟି ବାଟି କରି ପିଅ, ଯଦି ଆପଣମାନଙ୍କର ପିଇବାର ଅଛି ବେଲେ ଆଜ୍ଞା। ଆଜିକାଲି ଯଦି ପିଇବେ ମାଣ୍ଡିଆ ବେଲେ ନିହାତି ଆପଣମାନେ ହସ୍ପିଟାଲକେ ଯିବେ, ଆର୍ ନା କାଣେ ସବୁ ଗଙ୍ଗା ଯମୁନା ସରସ୍ୱତୀ ଭଗବାନ ଗୁଟେ ଦିନେ ପସନ୍ଦ ହେବେ ଆଉ କହେବେ ଚାଲ ହସ୍ପିଟାଲକେ ବୋଲି। ତ ଆଜ୍ଞା, ସେଟା ଆପଣଙ୍କର ଉପରେ ରହେଲା, ଆପଣମାନେ ଗୁଲି ଗୁଲି କରି ପିଇବେ କି ଘାଟି ଘାଟି କରି ପିଇବେ କି ବାଟି ବାଟି କରି ପିଇବେ ଯେ ଆପଣମାନେ ଯେନ୍ତା କରବେ ସେନ୍ତା ହେବା। ତ ଆଜ୍ଞା, ଆଶା କରୁଛେଁ ଆପଣମାନଙ୍କୁ ଭିଡିଓଟା ନିହାତି ଭଲ୍ ଲାଗିଥିବା। ଯଦି ବି ଭିଡିଓଟା ଭଲ୍ ଲାଗଲା, ପ୍ଲିଜ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ କରୁନ୍। ଜୁହାର, ମୁଇଁ ଅଞ୍ଜଲି, ଆପଣମାନେ ଦେଖୁଥିଲେ କୋଶଲି କୁଇନ୍। ଧନ୍ୟବାଦ।